ଯେତ୍କି ଥିଲା 5 ଟଙ୍କି 10 ଟଙ୍କି ସବୁ ବହରେଇ କରି ପୋଡ଼ି ଦେଇଛୁଁ ଆଜ୍ ଇଟା। ଆଉ ଇଟା ହପ୍ତେ ବାଦ୍ ପୋଡ଼ିଛୁଁ। ଆଉ ଯେତ୍କି ବି 5 ଟଙ୍କି, ଆଉ 5 ଟଙ୍କିଟା ପୋଡ଼ି ଦେଲୁଁ, ସକାଲ୍କେ ପୋଡ଼ି କରି 10 ଟଙ୍କି ହେଇଗଲା, ଆଉ 10 ଟଙ୍କିଆର ସବୁ ପୋଡ଼ି କରି 20 ଟଙ୍କି ହେଇଗଲା। ତ ଇଟା ବିକି ଦମୁ ବଜାରେ ବେଲେ ସବୁ ହେଇଯିବା 500 ଆଉ 200 ଟଙ୍କି। କିନ୍ତୁ ଇଟା ସବୁ ବଜାରେ ବିକବାର୍ ନି ନା, ସବୁ ଦୁକାନେ ଦେବାର୍ ଅଛେ, ଦୁକାନେ ଅର୍ଡ଼ର୍ ହେଇଯାଇଛେ। 250 କଲସ୍ ଅଛେ ଆଉ 50ଟା ଡିବି ଅଛେ ଆଉ 100 କାଞ୍ଚି ଅଛେ। ତ ହିସାବ୍ କରି ପକାବ କେତେ ଟଙ୍କା ହେବା ଯେ। ସବୁ କଲସ୍କେ ଦୁକାନେ ଦେଲେ 15 ଟଙ୍କା ଲେଖା ଆଉ ବଜାରେ ବିକସୁଁ ବେଲେ 20 ଟଙ୍କା ଲେଖା। ଆଉ ଡିବିରା 25 ଟଙ୍କା ଆଉ କାଞ୍ଚିରା 5 ଟଙ୍କା ଲେଖା। ଆଉ ହିସାବ୍ କରିକରି ବତାବ କମେଣ୍ଟରେ ଯେ କେତେ ଟଙ୍କା ହେବା। ଆଉ ତମକେ ଆଜ୍ ମୁଇଁ ଗୁଟେ କଥା କହେବାର୍ ଲାଗି ଚାହୁଁଛେଁ। ଆଉ ସକାଲୁ ସକାଲୁ ଗୁଟେ ଗୁପଚୁପ୍ ବାଲାଟେ ଆଇଥିଲା ଆଉ ପଚରାଲା, କଲସ୍ରା କେତେ ଲେଖା ବଏଲା। ମୁଇଁ କହେଲି 20 ଟଙ୍କା ଲେଖା ବଏଲି ବେଲେ ସେ କହେଲା, ତମର୍ କୁମ୍ହାରର ଭାଉ ବଢ଼ିଗଲାନ, ରେଟ୍ କେତନା କେତେ କରୁଛ ବଏଲା। ବେଲେ ମୁଇଁ କହେଲି, ତମର୍ ଫିର୍ ତ ଗୁପଚୁପ୍ରା 10 ଟଙ୍କାର୍ ଚାର୍ଟା ଦଉଛ ବଏଲି। ବେଲେ ଚାର୍ଟା ଦଉଛ ବଏଲି ବେଲେ ହେନ୍ତା କେନ୍ତା କହୁଛୁ, ଆମର୍ ତ ହେନେ ମେହନତ୍ କେତନା କେତେ ଲାଗୁଛେ, ତେଲ୍, ନୁନ୍, ହଲ୍ଦି, ମର୍ଚି, ମସଲା କେତନା କେତେ ଲାଗୁଛେ ବଏଲା। ବେଲେ ଇଟାନେ ଖାଲି କାଁ ମାଏଟ୍ ଥି ବନୁଛେ, ମାଏଟ୍ ଢେରେ ନେଇଯା ଆଉ ତମର୍ ଘରେ ବନେଇ ପକାବୁ ବଏଲି। ତ ସେ ଆଉ ଟିକେ ରାଗି କରି ମକେ କହେଲା, ନି ନିଏ ତୋର୍ନୁ ବଏଲା। ବେଲେ ମୁଇଁ ଫିର୍ ଯା, ଯେନେ 5 ଟଙ୍କା ଥି ମିଲୁଛେ ହେନୁ ନେଇଯିବୁ ବଏଲି। ତ ଭାଇମାନେ, ତମେ କମେଣ୍ଟରେ ବତ ଯେ ଆଜକାଲ୍ କିଛି ମିଲୁଛେ କେଁ 5 ଟଙ୍କା ଥି? କିନ୍ତୁ ଆମର୍ଟା ସମସ୍ତେ ମାଏଟ୍ ଥି ବନୁଛେ ବୋଲି ଶସ୍ତା ଖୋଜି ଖୋଜସନ୍, କିନ୍ତୁ ଶସ୍ତାରେ କେନ୍ସିଟା ନି ହୁଏ, ମେହନତ୍ ଦେଖବ ବେଲେ ଏଥି ବହୁତ ଲାଗୁଛେ। ତ କମେଣ୍ଟରେ ବତାବ ଯେ ମୁଇଁ ସେଟାକେ ଠିକ୍ କହେଲି କି ଭୁଲ୍ କହେଲି ଯେ। ଆଉ ତମ ଆଡ଼େ କଲସ୍ରା କେତେ ଲେଖା ବିକସ ଯେ କମେଣ୍ଟରେ ଜରୁର୍ ବତାବ। ଏଟା ଦେଖିପାରୁଥିବ, ମୁଇଁ ସବୁ ଯେତ୍କି ଥିଲା ସବୁ ଲୋଡ଼୍ କରିଦଉଛେଁ ଏଟା ବଜାର୍ ଯିବାର୍ ଲାଗି। ଆଉ ବସ୍ତା ଥି ବି ଅଛେ କୁପି, ଏଟା ଲୋଡ଼୍ କରିଦଉଛେଁ ଆଉ 12 ବଜେ ଗାଡ଼ି ଥି ନେଇଯିମୁ। ଯଦି ଭିଡ଼ିଓଟା ଭଲ୍ ଲାଗୁଛେ ବେଲେ ଲାଇକ୍, ସେୟାର୍, କମେଣ୍ଟ କରବାର୍ ଲାଗି କୁମ୍ହାର୍ ପିଲାକେ ବିଲକୁଲ୍ ନି ଭୁଲବ। ତ ଦେଖିପାରୁଥିବ, ଏଇଟା ମୁଇଁ ଗୁଟେ ପୁରୁଣା ଚୁହ୍ଲାଟେ ଥିଲାନ ଯେ ଏଇଟା ଫାଟି ଯାଇଛେ, କିନ୍ତୁ ଏଇଟା ଲୋଡ଼୍ କରବି କି ନି କରେ ବୋଲିକରି କନଫ୍ୟୁଜ୍ ଥି ରହିଗଲି ଆଉ ଲୋଡ଼୍ କରିଦେଲି। ତ ଏଇଟା ରହିଯାଇଥିଲା ଆଉ ଗୁଟେ ବେଗ୍, ସେ ବେଗ୍କେ ଫିର୍ ଲୋଡ଼୍ କରିଦେଲି ସବୁ, ଆଉ ଗାଡ଼ି ଫୁଲ୍ ହେଇଗଲା। ତ ଘର୍ ଭିତରେ ଅଛେ ନା ଆଉ ଗୁଟେ ବସ୍ତା, ସେ ବସ୍ତାକେ କେନେ ଲୋଡ଼୍ କରମୁ ବୋଲିକରି ଜାଗା ବନେଇ ପକାଲୁ ଆଉ ଦୁହି ଜଣ ବସ୍ତାକେ ବହରେଇ ଦେଲୁ। ତ ଦେଖିପାରୁଥିବ, ଏଠାନେ ଗାଡ଼ିକେ ପହଞ୍ଚେଇ ଦେଇକରି ଗାଡ଼ି ନେ ଏଇଟା ଯେତ୍କି ଥିଲା ସବୁ ଟିକେ ତରା କରିଦେଇକରି ଏଇଟା ଏଖେନ୍ ଲୋଡ଼୍ କରିଦେମୁ। ଆଉ ଭିଡ଼ିଓଟା ଆମର୍ କେନ୍ତା ଲାଗୁଛେ? ଭଲ୍ ଲାଗୁଛେ ବେଲେ ଲାଇକ୍, ସେୟାର୍, କମେଣ୍ଟ ଜରୁର୍ କରବ। ଆଉ ଭଲ୍ ନି ଲାଗୁଥିଲେ ଫିର୍ ଜରୁର୍ କମେଣ୍ଟ କରବ ଯେ ନେକ୍ସଟ ଭିଡ଼ିଓରେ ଭଲ୍ କରବାର୍ ଲାଗି ଚେଷ୍ଟା କରବି। ତ ଆମର୍ ଚ୍ୟାନେଲ୍କେ ଯଦି ସବସ୍କ୍ରାଇବ୍ ନି କରି ବେଲେ ପ୍ଲିଜ୍ ଟିକେ ସବସ୍କ୍ରାଇବ୍ ଟିକେ କରିଦେବ। ଆଜିର୍ ଭିଡ଼ିଓ ଥି ଏତ୍କି ନ, ଆଉ ଦେଖା ହେମା ନେକ୍ସଟ ଭିଡ଼ିଓରେ।